ମା ଗୋ, ତମେ ମୋର୍ ମା ବୁଆ ବୁଆ କର, ମା ବୁଆ ତମେ। ଟିକେ ହତାଲେ ସେ ବ୍ଲଡ୍ ପ୍ରେସର୍ ହେଇଯାଏସି। କେନ୍ତା ଗୋ, ଭଲ୍ ଅଛ? କାହିଁ କହ, ଇଟା ଶୁନି ପାରେନି କି କିଛି ନି, ବ୍ଲଡ୍ ପ୍ରେସର୍ ବଢ଼ି ଯାଏସି, କାଣା ହେସି ସେ। ଶୁନି ନି ପାରବାରଟା ତ ହେଟା କେଲ୍ ବି, ଆମେ ବି ଶୁନି ନି ପାରୁନ, ଭଏଁରା ଭଏଁରି ହେଇଯିମା। ହେଟା ବୟସ ଗଲେ ସବୁ କଥା ହେବା। ଶୁନି ବି ନି ପାରେ, କେନ୍ତା କରି। ତମେ କିଏ ତାକର୍? ତାର୍ ଝି ଆଏ, ତାର୍ ପୁଅମାନେ ଅଛନ୍ ପଚରନି, ଝି ଆଏ ଯେ ସଁକଲି କରି ଟିକେ ଦେସି। ଦେଇ ଦେସି ଟିକେ। ବୁଆ, ମୋର୍ ପୁଅମାନେ ବିହା ବର ନା ହେଲେ, ମୋର୍ ଚାରିଟା ଟୁକେଲ୍ ବଟାଲି ମୋର୍ ଆଁର୍ ହେଲି, ଚାରିଟା ଟୁକେଲ୍ ପୁଷିଲି, ଚାରିଟା ଟୁକେଲ୍ ବଟାଲି ବି ମୁଇଁ ମୋର୍ ପୁଅମାନଙ୍କର୍ ଥିର୍ ନି ପିଇବା, ଗୁଟେ ଦେହଟା ଥିନ୍ ଅଛି। ଗୁଟେ ଗାଁ ଘରେ ଅଛି। ପଚରେ ନି ଯେ, ଇଟା ଜହ ପାରୁ ହେଲା ବେଲକେ ଆନି ପଲେ କରି ଶୁନି ଫୁନି ନି ପାରଲେ କାଁ କରବ? ହଁ, ହଁ। ନି ଦେଲେ ଥିର୍ ଟିକେ ଚଲବ। ତମେ ସଙ୍କଲା ବେଟା କରୁଛ? ହଁ, କେନ୍ତା କରବ? କିଏ ସଙ୍କଲି ଦେବା? ନି ସଙ୍କଲି ଦେଲେ ହେଲେ ଚଲବ? ତାକର କେତେଟା ତମର ଦଦା ଭାଇ? ଦୁଇଟା। ଦୁଇଟା। ଏମାନେ ବିଲକୁଲ ନି ଦେଖବା। ହଁ। ଏବେ ସବୁବେଲେ ପଚର ନି ଯେ ଏମାନକେ। ଦିନ ଦିନ ତ ଇଆଡ଼େ ଚାରି ଚାରିଟା ଟୁକେଲ୍ ମୁଇଁ ଗାଁର ଅବସ୍ଥା ଥିନ୍ ବତେଇ ଦେମି, ହେ ରେ। ଇହାଦେ ଆ ବଲବେ ଯେ। ଇହାଦେ ଆ ବଲବେ ଯେ ମୁଇଁ ଯିମି କେଁ କହ ତ? ଏତେ ଦିନ ସଙ୍କଲୁଛୁଁ ଆମେ। ଏତେ ଦିନ ସଙ୍କଲି ସାଥି, ଇଟା 2 ବଛର ହେଲା। ପଢଲା ବି ନି ସଙ୍କଲନ୍ ବହ ମାନେ, ଇଟା 2 ବଛର। ଝିଅ ଦେଖୁଥିବା ନି ସଙ୍କଲି ଦେଲେ। 2 ବଛର ହେଲା, ଇଟା, ଇ ଘର୍ ନ, ଇ ଅସାଲ୍କେ 2 ବଛର ହେବା, ପଢଲି ଯେ ମୋର୍ ଝି ଆନିଛେ, ନାହେଲେ ହେ ନ ମୁଇଁ ରାନ୍ଧି ଖାଉଥିଲି। ଏକଲା ରାନ୍ଧି ଖାଉଥିଲି। ଗୁର୍ଦୁ ପଡଲା ବେଲେ ଝାଡ଼ା ବାନ୍ତି ହେଲା, ନି ସଙ୍କଲେ ବେଲକେ ଆନି ପଲେ କରି ଇଟା ଠିକ୍ ଟାଇମ୍ ଦେଇକରି ସଙ୍କଲୁଛୁଁ। ଜିଥନ୍ ଥନ୍ ଝନେ କେଲା ମାରିଦବ। ଜିଥନ୍ କେନ୍ତା କରି ମାରବ? ତାର୍ ଭତ୍ତା ଭୁତି ପାଏସି ଯେ ଡାକ୍ତର ଫାକ୍ତର କରସି। ଭତ୍ତା ପଇସା ପାଏସି ଯେ ଗୁଠେ ନି ଯାଏ ତାକେ, ଗୁଠେ 5 ପଇସି କେ। ଡାକ୍ତରଖାନା ସବୁବେଲେ ଯାଉଥିସି ନା। ମୁଇଁ ସବୁବେଲେ ମୋର୍ ଖର୍ଚ୍ଚା କରୁଛେଁ ପୁତା। ହଁ। ଆଉ ପିନ୍ଧା ପଟା କେ ମୋର୍ ଝି ମାନେ ଦେସନ୍। ହଁ। ପୁଅମାନେ ନି ଦେଇକରି ମୋର୍ ଝି ମାନେ ଦେସନ୍। ହଁ। ତମର ଘର ଦୁଆର? ଘର ଦୁଆର ନାଇଁ ନ ବାଗିଟା ନ। ନାଇଁ ନ, ବିକି ଦେଲା ତାର୍ ମୋର୍ ପୁଅ ବିକି ଦେଇଛେ, ଯେନ୍ ଘର ଟିକେ ଥିଲା ଯେ ବିକି ଦେଇଛେ। ଯେ ମୋର୍ କୁରିଆକେ ସେ ଆର୍ ଗୁଟେ ମୋର୍ ବଡ ପୁଅ ବୋଲଛେ, ତୋର୍ ଜୁଇଁ ଥିବା ତ ଦିନ ରହେବୁ, ଖାଏବୁ। ସେ ତାର୍ ନ ବିକି ଦେଇଛେ କେନ୍, ତାର୍ ବଡ ପୁଅ ନ ବିକି ଦେଇଛେ, ହେନ ରହେବୁ। ଯେ ଇ ବଖରେ ଥିନ୍ ରହିଥିବୁ, ତୋର୍ ମରି ଯିବା ତ ବୋଲଛେ। ତୁଇ କ୍ଷୀର୍ ଉଲେ ପି, କି ତୋର୍ ଝି ଘର୍ ନ ପି, ଯେନ ପିଇଲେ ମୋର୍ ଘରେ ତୁଇ ଶୁଇଥିବୁ। ହଁ, ହଁ। ହଁ। ଜମିନ୍ ବାଡ଼ି ନାଇଁ ନ? ଜମିନ୍ ଅଛେ। ଜମିନ୍ ବାଡ଼ି ଅଛେ। ଭାଗ ଦେଇଦେଲ ନ? ହଁ, ସେମାନେ ସବୁ ଭାଗ ଦେଇ ଦେଇଛେ। ସେମାନେ ତ କେଭୁ ନାଇଁ ଗଲେ ନ ଭାଗ। ସେ ବିହା ହେଲେ କି ଭାଗ ନେଇଗଲେ। ଟିକେ ଟିକେ ଚିହ୍ନି ନେଇଥିଲା ଭାଗ କିଛି। ମୁଇଁ ଭଗେଇଛେଁ, ରଖିଥିନି ଟିକେ ଜାଗା, ଲଗେଇଛେଁ। ହଁ। ଲଗେଇଛେଁ ଯେ, 20,000। ଆଉ ତାହାକୁ ଯେନ୍ ଦୁଇ କେତିକି ଦେଇଥିନି, ତାକର୍ଟା ତାପନେ କମେଇ ଖାଉଛନ୍। ତାପନେ ତ ବିକି ଭାଙ୍ଗି ଖାଇ ଦଉଛନ୍। ମୋର୍ ଝି ମାନକେ ବସାଇ ନ କହିଦେଲି। ମୋର୍ ଝି ମାନେ କେଭେ କେଭେ ଆଏଲେ କି ଗଲେ ପଚର କ୍ଷୀର୍ ଟିକେ କି ପାଏନ୍ ଟିକେ କି ମରା କି ହଜା ସେ ନି ଜାନବା। ମୁଇଁ ଅଛେଁ ଯେ ଇତାର୍ ଘରକେ ଆଏସନ୍ ଯେ ଇଏ ଆଉ ସବୁ ପଏସା ସାରବା କେଁ? ଯେନ୍ତି ପଏସା ମୁଇଁ ଅଗଲେଇ ଗୁଲେଇ କରି ରଖିଥିସି ଯେ ସେଟା ମୋର୍ ଝି ଘର୍ ମାନକୁ ଯାଏସି। ମହାନ୍ ତକଲିଫ୍। ତମର ପୁଅ ଝି କେତେଟା? ମୋର୍ ତ ତିନିଟା, ବାବୁ ଯୋଡ଼େ ନନେ ଗୁଟେ। ଗାଁରେ ତମେ? ଗାଁ ଥିନ, ମୁଇଁ ଇହା ଗାଁ ଥିନ ବଟେ ଥିଲା, ଇଆ ଆସିକରି ଇନ ରହୁଛୁଁ, ଇଟା ଆମେ ଡିହି ବାଡ଼ି ଘିନି କରି। ଘିନି କରି ରହୁଛ। ଘର ଘୁରା ବନେଇ କରି। ତମର ଝିକେ ଭାଗେ ଦେଇ ଦିତ କିନି, ତମର ଭାଗରଟା? ତମର ଭାଗରଟା, ତମର ଝିକେ ଭାଗେ ଦେଇ ଦିତ କିନି, ତମକେ ପୁଅ ଭଲିଆ ଦେଖୁଛନ୍। ମୋର୍ ଝି ଇଟା ତାକୁ ମାନେ ସବୁ ଡାକ୍ତର ଫାକ୍ତର ତାର୍ ପିନ୍ଧନ୍ ପତର୍ ସବୁ ଆନସି, ଆଉ ମୋର୍ ଚାରି ଝିକେ ଦେମି ବୋଲଛେ। ହଁ। ହେବା କି ନି ହେବା? ଜହ କରି ତାହାକୁ ଦେବ। ତାହାକୁ ଦେବ, ତମକୁ ମାନେ ଜିତବା ଦେଖୁଥିଲେ। ଚାରି ଝିକେ, ଚାରି ଝି ଝିକେ ନି ଦେବ, ତୁମରି ଝିକେ ଦେବ। ନାଇଁ, ଏ ଚାରିଟାକେ ଦେମି। ସେମାନେ କେ ସେ ତାର୍ ଘରକେ, ଇ ତାର୍ ଘରକେ ଆଇବେ କି ନି ଗୋ? ହଏ, ଯେ ତାହାକୁ ଜହ ଦେବ। ହଁ। ଜହ ଟିକେ ଦେବ। ହଁ। ଏମାନଙ୍କୁ କେତେ ଏକର ଅଛେ କି? 2 ଏକର ଅଛେ, ସବୁ ହେଇ 2.5 ଏକର ଯେ। 2.5 ଏକର। ତାକର୍ ନାଁରେ କେତେ ଅଛି? ସବୁ ତିନ୍ ଭାଗ କରା ହେଇଛେ, 2.5 ଏକର। ହେନ୍ତା ହେ। ହଁ, ବେଲେ ଯେତେ ବି ହଉ, ତାହାକୁ ଟିକେ ଏତକା ଦେବ। ହଁ, ଦେମି। ଠିକ୍ ଅଛେ, ହେଁ? ହଁ। ଆମେ ତ ଏତକା ଆମର ସେ ଦୁକାନ ଯେନ୍ ଦୁକାନ ଦେସି କିନି, ହଁ, ସାମାନ, ହଁ। ତମର୍ ନିକେ ଆନି ଦେଇଥୁଁ, ସେ ଦୁକାନ ବନ୍ଦ ଥିଲା ଆଜିକା। ହଁ। ବେଲେ ଆମେ ଖାଲି ହାତ ହେଇଛୁଁ ବେଲେ ଚଲେନ, ହଁ। ହେଲା? ହଁ। ତମର୍ ଲାଗି ପିନ୍ଧବାର୍ ଲାଗି କପଡ଼ା କୁପଡ଼ି ଗୁଟେ ଆନିଛୁଁ, ଖୁଲି ଦିଅ। ଯେନ୍ଟା ଦେବେ ନା ବୋଲେ, ହେନ୍ତା ବୁଝେଇ ଦେବେ ନା। ଏ ମା ଗୋ, ତମେ ମୋର୍ ମା ବୁଆ ବୁଆ କର, ମା ପୁଅ ତମେ। ହେଲା? ହଁ, ହେଲା। ଆଉ ଇଟା କାଣା କାଣା ତମେ ଡାକ୍ତର ଫାକ୍ତର କରବ, ହେଁ? କି କାଣା ଘିନି ଖାଇବ ବୋଇଲେ ବି ଖାଇବ, ହେଲା? ରଖ। ଆମେ ସାମାନ ଫାମାନ ନି ଆନିନ କିନି ତମର୍ ଲାଗି? ହଁ। ହେଁ? ହଁ। ଆଉ ଆମେ ଫେର୍ ଆସ୍ମୁ ନ। ହଁ। ହେଁ? ହଁ। ନାହେଲେ ତାହାକୁ ଯାଇକିରି କହେବ। ହଁ। ହେଁ? ହଁ। ମୁଇଁ କହି ଯାଇଥିଲି ସେଥର ଆସିଲେ, ମୁଇଁ ତାହାକୁ ଚିହ୍ନି ନି ପାରଲି, ରେଶମି ହେଇଦେଲି ବୋଇଲେ। ହଁ। ନି ପାରଲା, ଚିହ୍ନି ନି ପାରେ, ଦେଖି ନି ପାରେ କି। ଚିହ୍ନି ଜାନି। ମୁଇଁ ସେଥର ପଚରାଲି କିନି, ବେଲେ ତାପରେ କହେଲେ ଯେ, ହଁ, ମୋର୍ ପୁଅ ମାନେ ଦଉଛନ୍ ଖାଇବାର୍ ପିଇବାର୍ କେ ବୋଇଲେ। ହେଟା ଏନ୍ତା କହେଲା, ମୁଇଁ ଆଇଲି ବେଲେ କହେଲା। ତାପରେ ଆଉ ଜଣେ ଆସିକରି କେହି କଥା, ମୁଇଁ ଠାନେ ଅଛେ ନି ଜାନେ କେଁ, କିହେ ନି ଦେବାର୍ ବୋଲିକରି କହେଲା। ହଁ, ଯେ ଏନ୍ତା ବୋଲିକରି ହେଟା କିଏ ଭେଲେଇଥିଲେ ସେ ବେଲେ ମୋର୍ ପୁଅ ଲୋକ୍ ପାକନ୍ ବେଲେ କହି କୁହା ଦେଲେ, ମତେ ଗେଲ୍ ଦେଲେ। ହଁ, ହେ କଥା ତାପରେ ତେହେରେ ମୁଇଁ ଗେଲ୍ ଦେଲି। ତୁଇ କେଁ ଭକୁଆ କେଁ, ନି ଦେଲା ଟା ନି ଦେଲା ନି ବୋଲିକରି କହେ ତୁ କେଁ। ବିଚରେ କେତେ କାଣା ହତା ଦେସନ୍ ବେନି ବେଲେ କେ ହଁ। ତାପରେ ହେଟା ସେମାନେ କହେଲେ ଯେ ତାକର୍ ଝି ଗୁଟେ ସିଆଡ଼େ ଅଛନ୍ ଯେ ସେମାନେ ପଚରାସନ୍, ଏମାନେ କିହେ ନି। କିହେ ନି। ଡରେ ହେନ୍ତା ବୋଲି ଦେଇଛେ। ଡରେ, କିଏ, କିଏ। ଦେଖ, ଯେନ୍ ମାନେ ଆମର୍ ଇଟାକେ ଦେଖୁଛନ୍ ନିକେଁ ଭିଡିଓ କେ, ଇ ମାନକର୍ ଲାଗି ଲାଇକ୍ ଟେ, ସେୟାର ଟେ, ସବସ୍କ୍ରାଇବ ଟେ କର। ଆଉ ଯେନ୍ ମାନେ ଇମାନଙ୍କୁ କିଛି କିଛି ଦାନ ଦେବାର୍ ଲାଗି ଚାହୁଁଛ କିନି, ଆମର୍ ଯେନ୍ ଅଛେ ୱେବସାଇଟ୍ kogalkada.com କେ, ସେନିକେ ଯାଇକିରି ମାତ୍ର 9 ଟଙ୍କା ବି ତାର୍ ମାନେ ଦାନ କରିପାରବ। ଆଉ 9 ଟଙ୍କା ଯଦି ଦାନ କରୁଛ ବୋଇଲେ ବି ସେଥିରେ ତାର୍ ମାନେ ୱିନର ବି ହେଇପାରବ। ହେଲା, ଏମାନକର୍ ଲାଗି ଟଙ୍କାଟେ ବି ଦାନ କରୁଛ କିନି, ଟଙ୍କାଟେ ମାତ୍ର। ଇ ଗରିବ ଲୋକର୍ ଲାଗି, ଅସହାୟ ଲୋକର୍ ଲାଗି ଟଙ୍କାଟେ ବି ଦାନ କରୁଛ, ଏମାନକର୍ ଲାଗି ବହୁତ ମୂଲ୍ୟବାନ ଏ। କରୋଡ଼ ଟଙ୍କା ଏମାନଙ୍କୁ ଦରକାର ନାଇଁ ସେ, ମାତ୍ର ଟଙ୍କାଟେ ଦାନ କର ବି। ମାତ୍ର ଟଙ୍କାଟେ ଦାନ କଲେ ବି ଏମାନକର୍ ଲାଗି ବହୁତ ଏ। ବୁଝିପାରିଲ? ତ ସେଥିର ଲାଗି ଯେତେ ତାର୍ ମାନେ ଲୋକେ ସେୟାର କର ଭିଡିଓ କେ, ଆଉ ଏମାନକର୍ ଲାଗି କିଛି ସହଯୋଗ କର।